କାଁଟା ଚୁରେଇଛେ ଯେ ମୁଇଁ କହିଛୁ ରେ? ମଗଲୁର କୁହୁରା ଚୁରେଇଛୁ ପରେ ଯେ କହିଥିଲା, ମୋର୍‌ନ FIR ଦେଇଛି, ତ ପୁଲିସ ଷ୍ଟେସନ ଯିବାର୍ କେ ପଡବା। ମୁଇଁ ତ ମୋର୍ ପଡକା ପୁଷିଛେଁ ଯେ ଖାଇ ନି ପାରବାର୍, ତୋର୍ କୁହୁରା କାଁ ହେଲା ଚୁରେଇ ଯିମି? କେହି ଗଲା ରେ ସେ ମଗଲୁ କେ ଧରି ଆନବୁ ଯା ତ ରେ ପିଲା। କହବୁ ବେଲେ ତୁଇ ମୁଇଁ ପଡକା ଶସ୍ତା ଲଗେଇ ଦେମି ତୋତେ, ପଡକା କେଜି 100 ଦଉଛେଁ, 50 ଟଙ୍କାରେ ନେଇଯିବୁ ତୁଇ, କଲା କଲା। ମତେ ପଡକା କିଆ ଭାବଲୁ ବେଲ୍? ମୁଇଁ ମେଲଛା ଖାଏସି, ଚାର୍ ଗୋଡ଼ିଆଟା। ଦେଖ ପିଲା, ମୁଇଁ ପଡକା ବେପାର କରସି, ପଡକା ନେବୁ ବେଲେ କହ, ନାହେଲେ ପଲା ଇନୁ। ତତେ କହଲି ପରେ ରେ ବାବୁ, ମୁଇଁ ପଡକା ଶିକାର ନି ଖାଏଁ, ବୁଢ଼ୀ ଛେଲ୍ ଖାଏସି, ବୁଢ଼ୀ ଛେଲ୍‌ଟେ ଦେ ପଲାମି ମୁଇଁ। ନାହେଲେ ଗାଡ଼ିର୍ ତେଲ୍ ପୁଡ଼େଇ କରି ଆଇଛେଁ, ଟଙ୍କା 100ଟା ଦେ, ମୁଇଁ ପଲାମି କଲେ କଲେ। ପଇସା, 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 100 ଟଙ୍କା ନେବୁ ଫେର୍ ସେଟା ତୁଇ? ନି ନ ମୋର୍‌ନ, ର ଆଡଜଷ୍ଟ କରୁଛେଁ କେନ୍ କେନ୍ ପେଲେ। ଏ ପିଲା, ଆ ତ ରେ ତୁଇ ଇଆଡ଼କେ ଆ ଟିକେ। ଏ ପିଲା, ଆ ବଏଲି ଯେ ଆଏବୁ ତୁଇ, ବେଶୀ ନି ଟଙ୍କା 50ଟା ଦେଇଥିବୁ, ମୋର୍‌ନ 50ଟା ଅଛେ, 100 ଟଙ୍କା ଦେଇଦେମା ଇତାକେ, ପଲାବା କଲେ କଲେ। ପିଲା, ତୁଇ କହିଦେଇଛୁ ନି ଇମାନକୁ ମୁଇଁ ତାର୍ କୁକୁରା ଚୁରେଇଥିଲି ଯେ, କାଁ ହେଲା ଯେ କହିଲୁ କହ? କହଲୁ ତ କହଲୁ, ତୁଇ ବି ତ ଖାଇଛୁ ନି, ତୁଇ ନି ଖାଇଥିଲା ଗୁଟେ ଅଲଗା କଥା ଏ, ତୁଇ ବି ତ ଖାଇଛୁ କୁକୁରା, କୁକୁରା ତୁଇ ଖାଇଲୁ ଆର୍ ତୁଇ ନିଜେ ଯାଇକରି କହିଦେଲୁ, ନଟି ବୟ। ଇହାଦେ ପଇସା ତ ଦେଇ ଭରବାର୍ କେ ହେବା, ଦେ 50 ଟଙ୍କା, ନାହେଲେ ଛାଡୁନି, ଇହାଦେ ଗହଣା ଭାଙ୍ଗିଦେମୁ ଇନୁ। ତୁଇ ଯେନୁ ୟାଁ ରେ ବାବୁ, ମତେ 50 ଟଙ୍କା ଦେଲା ପଟୁଛେ କଥା, ଦେବୁ କି ନି ଲେଲ ଇନ ଘେସ୍ରେ ଘେସ୍ରେ ପିଟମୁ ପୁରା, 50 ଟଙ୍କା ତୁଇ ଦେ। ତୋର୍ ଦମ୍ ଅଛେ ବେଲେ ତୁଇ ଦେନୁ। ଏ, ନି ଦିଏଁ ବେ, କାଁ କରବୁ କହ? କୁକୁରା ଖାଇଲୁ ତ ଖାଇଲୁ, ଲାଗବୁ କା ମାରଦୋ ଲାଗବୁ, ପୁରା ଗ୍ୟାଙ୍ଗ ଅଛୁ ଇନ, ଉଡ଼େଇ ଦେମୁ। ନି ଲାଗ ସାର୍, ପିଟବେ ଇମାନେ। ପଚରା ଇତାକେ, ଇ ଆମେ କୁକୁରା ଖାଇଛୁଁ କି ଇ ଖାଇଛେ ଯେ, ଇତାର ବୁଦ୍ଧିରେ ଆମକୁ ଠଗି ନେଲା, କୁକୁରା ଖୁଏଇ ଦେଲା, ତମକୁ କହିଦେଇଛେ, ତମେ ଆଇଛ ଇନକେ, ପଲା ନିକିଲ, ଏଜ୍ ମଗଲୁର କୁକୁରା ଖାଇଛେ, କାଏଲ୍ ତମର କୁକୁରା ଖାଇମି, କାଁ କରବ ଦେଖମା ଘେ। ମୋର୍ ଗୋଲ୍ ଚଷମା ଦେ ରେ, କେନ୍ ଏରିଆର ପୁଲିସ ରେ ଇଟା? ଇଟା ସେ ଜିତନର ପିଲା ନି ସେ କେନ୍ତା? ଏ ପିଲା, ଇଆଡ଼େ ତ ରେ ଜିତେନ କେ କହିଦେବୁ ଯା, ତୋର୍ ପିଲାକେ ଆଉ ଥରେ ଯଦି ଆମର୍ ଏରିଆକେ ପଠାଲୁ ବେଲେ, ପଥର ମାରି ମାରି ମୁଡ୍ ଫଟେଇ ଦେମି ପୁରା।